ତ ଆଏଜ୍ ଆମର୍ ଗାଁ ପାଖରେ ଗୁଟେ ପୁଲିଆ ଥିଲା, ଲେଦୋ ପୁଲିଆ କୁହାଯିବା ଯେନ୍ଟା ହି, ତ ସେଟା ଭାଙ୍ଗିଛେ। ତ ଆମେ ଦେଖିଯିମା ଏଖନ୍। ଆଉ ସେଟା ମୁଇଁ ନି ଜାନିଥିଲି କି ଏନ୍ତା ଭାଙ୍ଗିଛେ ବୋଲିକିରି। ତ ସକାଲେ ମୁଇଁ ବାହାରୁଥିଲି, ତ ସେ ଗୁଟେ ବାଇକ୍ ବାଲା ଛାଡ଼ା ହେଲା ଆଉ କହେଲା କି କଲ୍ କରିକିରି କାହାକେ ଗୁଟେ, ତ ଭାଙ୍ଗି ଯାଇଛେ ସେ ପୁଲିଆଟା। ତ ମୁଇଁ ସେତେବେଲେ ଶୁନି ପକାଲି, ତ ଗଲି, ଦେଖଲି କି ହେଇଯାଇଛେ ହେନ୍ତା। ତ ମୁଇଁ ଘରକେ ଆସଲି, ଫେର୍ ଏଖନ୍ ବାହାରିକିରି ଯାଉଛେଁ। ତ ଭାଇ, ଏନ୍ତା ହେବା ଆଉ ମୁଇଁ ନି ଯିବି, ଏନ୍ତା ତ ହେଇ ନି ପାରେ। ବର୍ଷା ଦଉଥିଲା ବେଲେ ପୁରା ବହୁତ ପାନି ଦଉଥିଲା ସେ ଜାଗାରେ ବେଲେ ମୁଇଁ ଭିଡ଼ିଓ ବନେଇଥିଲି। ତ ଏଖନ୍ ବି କାଏଲ୍ ରାତିକା ହି ବର୍ଷା ଦେଲା ଧୁମ୍, ଯେନ୍ତା କି ଖୁବ୍ ଦେଲା, 2 ଘଣ୍ଟା ପାଖାପାଖି, 3 ଘଣ୍ଟା ପାଖାପାଖି। ତ ସେଥିରେ ରାତିରେ ଏନ୍ତା ହେଇଯାଇଥିବା, ତ ଆମକେ ଜଣା ନି, ତ ସକାଲେ ଜଣା ପଡ଼ିଛେ। ଫିଲହାଲ ଏନ୍ତା ମୌସମ ଅଛେ। ତ ଆମେ ଏଖନ୍ ବାହାରି ଯିମା ସାଇକେଲରେ। ହ୍ୟାଲୋ ଗାଇସ୍, ତ ମୁଇଁ ବାହାରି ଗଲି ସାଇକେଲରେ। ଆଉ ପଛଆଡ଼େ ଦେଖି ପାରୁଥିବ ଧାନ କେନ୍ତା ଉଣ୍ଡି ଯାଇଛେ କାଲିର୍ ବର୍ଷା ଆଉ ପବନ ଥି। ତ ଗାଇସ୍, ମୁଇଁ ଅଛେଁ ମଝା ରୋଡ଼େ। ଯିବ ବୋଇଲେ ଏକମା ଯିବ, ଇ ରାସ୍ତାରେ ଯିବ ବୋଇଲେ ବଣଗାଁ, ଆଉ ଇ ବୋର୍ଡ଼କେ ଟିକେ ନଜର ପକାଅ ବୋଇଲେ ପଦମପୁର ପଲେଇ ଯିବ। ସେ ରାସ୍ତାରେ ପୁଲିଆ ଭାଙ୍ଗି ଯାଇଛେ। ଆଉ ତା ପାଖରେ ଗୁଟେ ଅଛେ ଗ୍ୟାସ୍ ଟାକି, ଆଉ ଗୁଟେ ଅଛେ ବଜରଙ୍ଗବାଲି ଅଛେ। ତ ଯେଉଁ। ହ୍ୟାଲୋ ଗାଇସ୍, ତ ଏଇନା ପହଞ୍ଚିଲି କିନା ପୁରପୁରି ବର୍ଷା ଦେଇ ଦଉଛେ, ଦେଖି ପାରୁଥିବ ଝୁପୁର ଝୁପୁର କରୁଛେ। ତ ଇଆଡ଼େ ଦେଖ, ପୁଲିଆରେ ବିଛେଇ ଦେଇଛନ୍ ଏଇଟା ଲଟା ସିଗ୍ନାଲ, ଯେନ୍ଟା କି ଲୋକମାନେ ଜାନି ପାରମେ ଇ ଜାଗାରେ କିଛି ଗୁଟେ ଅଛି, ହେଇଛେ। ତ ଏଇନା ଏନ୍ତା କିଛି ଅଛେ, ଦେଖି ପାରୁଥିବ। ତ ଏଇଟା ହେଇଛେ ସକାଲୁ ବୋଇଲେ ଏଇଟା ଟାଇମରେ ମୁଇଁ ବୁଲେଛେଁ, 10:30 ପାଖାପାଖି। ତ ଏଇନା ଲୋକ୍ ଏନ୍ତା ନି ନା କେହି ବି। ତ ଏଇନା ଦେଖ, ଏନ୍ତା ଚିହ୍ନା ଦେଇ ଦେଇଛନ୍, ଦେଖି ପାରୁଥିବ ଏଇଟା। ତ ଆଗାଡ଼ି ଯିମା, ତ ଏଇନା ଏନ୍ତା କିଛି ଦିଶୁଛେ। ତ ସେ ଆଗାଡ଼ି ହିଁ ଦେଇ ଦେଇଛନ୍ ଚିହ୍ନା। ତ ଇଆଡ଼େ ଦେଖ, ଏନ୍ତା ହେଇଯାଇଛେ। ତ ଏଇଟା ସେ ତଲୁ ପୁରା ଖାଲି ଥିଲା, ତ ଏଇଟା ଧସକି ଯାଇଛେ ଏନ୍ତା। ସେ ଆଉ ଗୁଟେ ଭିଡ଼ିଓରେ। ତ ଭାଇ, ଏଖନ୍ ଗୁଟେ ଲୋକଟା ଗଲା ଆଉ କହେଲା କି ଏଇଟା ବହୁତ ପ୍ରୋବ୍ଲେମ୍ ହେଇଯାଇଛେ ଯିବାର ଆସବାର ଲାଗି। ତ ଏଇଟା ପହଲେ ବର୍ଷା ଆସି ଆସି ନ ଏଇଟା ଖୋଖଲୋ କରିଥିଲା ଭିତରେ ଭିତରେ। ତ ଏଇଟା ଏନ୍ତା ଏଖନ୍ ଆଉ ଥରେ କାଏଲ୍ ରାତିକା ବର୍ଷା ଦେଲା, ତ ଏଇଟା ରାତି ହେଇଯାଇଛେ, ଏନ୍ତା ଧସକି ଯାଇଛେ ପୁଲିଆଟା। ତ ଗାଇସ୍, ଏଖନ୍ ତାର୍ ଲମ୍ବାଟା ଚେକ୍ କର୍ମା, ତାର୍ ଲମ୍ବାଟା କେତେ ଅଛେ। ତ ଗାଇସ୍, ଇଥିରେ ଗୁଟେ ପ୍ରୋବ୍ଲେମ୍ ଅଛେ କି ଢଲେଇ ଅଛେ, ସେଥିକା ଛଡ଼ ନି ନା, ତ ବହୁତ ଲୋକ୍ କହୁଛନ୍। ତ ଦେଖ, ଏନେ ଧସକିଛେ ଏନ୍ତା, ତ ଏନେ ଦେଖ, ଛଡ଼ ନି ନା, ଖାଲି ଢଲେଇ ଅଛେ। ତ ଏଟା ବହୁତ ଲୋକର ନୋଟିସ୍ ଅଛେ। ତ ଏଇନା ଦେଖ, ଏନ୍ତା ଅଛେ ଆଉ। ବାହାର କରିଦିଅ ତାହାକେ, ଯିମେ। ହଁ। ହଁ, ସୁଇଚ୍ ଦେ, ସୁଇଚ୍ ଦେ, ସୁଇଚ୍ ଦେ। ଇଆଡ଼େ ଯେତେ ଜାନ। ତ ଗାଇସ୍, ଯେନ୍ତା କି ଦେଖିପାରୁଥିବ, ଯିବାର ଆଇବାର ଲାଗି ପ୍ରୋବ୍ଲେମ୍ ହଉଥିଲା, ସାଇକେଲରେ ହଉ, ବାଇକ୍ରେ ହଉ ୟା ଯାଏଁଥିରେ ହଉ, ତ ପ୍ରୋବ୍ଲେମ୍ ହଉଥିଲା। ତ ପବ୍ଲିକ୍ ଲୋକ୍ ଆସିଛନ୍ ଇଟା ଆଉ କାମ ଚଲୁଛେ, ଦେଖିପାରୁଥିବ। ତ ମୁଇଁ ତ ଖନୁ ଆଇଥିଲି, ତ ସେଥିର୍ ଲାଗି ଭାଗୁଛେଁ ଏଖନ୍।